ଆସିଛ, କେନ୍ତା ଲାଗୁଛେ? ବଢ଼ିଆ ଲାଗୁଛେ, କେନ୍ତା ଲାଗୁଛେ? ବହୁତ। ଆଚ୍ଛା, ବିଜ୍ଞାନ ମେଲାରେ ତମେ ଯେନ୍ ଜିନିଷ ଦେଖେଇଛ, ଯେନ୍ ପ୍ରୋଜେକ୍ଟ ଦେଖେଇଛ, ଯେନ୍ ଜିନିଷଟା ଦେଖେଇଛ, ତ ଇଟା କାଣା ଏ? ପ୍ରାକୃତିକ ଉଦ୍ଭିଦ ମାନେ ଅଛେ, ଉଦ୍ଭିଦ ଯେତେ ସବୁ ଅଛେ, ସେଦିନ ଆମେ ଯେତେ ସବୁ ଉଦ୍ଭିଦ ରହୁଛେ, ସେଦିନ ଆମେ ମୋହଲ, ସଜନା, ମାଣ୍ଡିଆ, ଧନିଆ ସବକେ ନେଇଛୁ। ଆର୍ ଏଥିନୁ ମୋହଲନୁ ଜଣା ଯାଏସି ଯେ ମୋହଲନୁ ମଦ ବନସି ବୋଲିକରି। ବାକି ଆମେ ଅନୁସନ୍ଧାନ କରି ଜାନି ପାରଲେ ମୋହଲନୁ ଅଲଗା କିଛି ବନସି, ଯେନ୍ତା କି ଚିନି ବନୁଛେ, ଗୁଡ଼ ବନୁଛେ, ବିସ୍କେଟ୍, କେକ୍ ସବୁ ବନୁଛେ। ତ ଆମେ ଗାଁରେ ଯଦି ଏ ଜିନିଷଟା କରେଇ ପାରମା, ହେଲେ ଗାଁ ଲୋକମାନେ ମୋହଲକେ ଆଜିକାଲି କେନ୍ କରୁଛନ୍, ବିକି ଦଉଛନ୍। ତ ସେମାନେ ସେ ଗାଁରେ ଏଖାନ୍ ସେ କେକ୍, ବିସ୍କୁଟ୍ ତିଆରି କରି କରି ସେମାନେ ଜୀବିକାକେ ବଢ଼େଇ ପାରବେ ଆର୍ ଆମର୍ ଗାଁଟା ଦାଦନ ମୁକ୍ତ ହେଇପାରବା। ଯେନ୍ତା କି ଦାଦନ ମୁକ୍ତ, ଦାଦନ ଖଟି ଯାଇକରି ମାନେ ଲୋକମାନେ କେତେ ଦୁଃଖ କଷ୍ଟ ସହିତ ସର୍ଦାର କବଜାରେ ରହିକରି, ଏଟା ଗୁଟେ ସ୍ତ୍ରୀ ଲୋକ୍ ନିଜର୍ ଝିଅକେ ବନ୍ଧା ରହିକରି ସେ ଘରକେ ଫେରିଛେ। ଆଉ ଏଇଟା ସେ ଆମର୍ ପଶ୍ଚିମ ଓଡ଼ିଶା ଯେତେ ସବୁ ଅଛନ୍ ଲୋକମାନେ, ଗ୍ରାମାଞ୍ଚଳ ଲୋକମାନେ ଦାଦନ ଖଟି ଯାଉଛନ୍, ଏଇଟା ନ୍ୟୁଜ୍ ମାନେ। ଆମର୍ ଗାଁ ଗହଲିଆ ଲୋକମାନେ, ଆମର୍ ଯେତେ ଲୋକ୍ ଅଞ୍ଚଳ ଥି ଅଛନ୍ ଯେ ଦାଦନ ଖଟି ଯିବାଟାକେ ତମେ ବଞ୍ଚାବା ଲାଗି ପ୍ଲାନ୍ କରିଛ କାଏଁ? ଆଜ୍ଞା। ମାନେ ଗାଁର ଜୀବିକା ଗାଁନେ ଥାଉ ବୋଲୁଛ? ସେମାନେ ଗାଁନେ ରହିକରି ଏଖାନ୍ ତାଙ୍କର୍ ଜୀବିକା ବଢ଼େଇ କରି ଗାଁନେ ଏଖାନ୍ ହସ ଖୁସିରେ ରହିପାରବେ, ରହିବାର ଏଇଟା ହଉଛେ ଆମର୍ ଲକ୍ଷ୍ୟ। ଯେନ୍ତା କି ଦାଦନ ଖଟି ଯାଇକରି ଖୁବ୍ ଦୁଃଖ କଷ୍ଟ ସହେସନ୍। ଆମର୍ ନିଜର୍ ମୋର୍ ଭେନେଇ ବି, ମୋର୍ ବି ଦାଦନ ଖଟି ଯାଇଛନ୍, ରିସେଣ୍ଟଲି ବି ଯାଇଛନ୍, ତ ମୋକେ ବେଶୀ ବି ଦୁଃଖ ଲାଗୁଛେ। ତ ଆମେ ଯଦି ଇଟା କରିପାରବୁ ବେଲେ ଦାଦନ ମୁକ୍ତ ଟିକେ ବି କରିପାରବୁ। ଆମେ ଗାଁରେ ବିଭିନ୍ନ ପ୍ରକାର ଛୋଟ ଛୋଟ ଚାଷ ବାସ, ଏଇ ମହୁଲ, କେନ୍ଦୁ, ଚାହାଁ କିମ୍ବା ଛୋଟିଆ ଛୋଟିଆ ଚାଷ କରି କରି ଆମେ ନିଜର ଜୀବିକାକେ ନିଜେ ଉପାର୍ଜନା କର୍ମୁ ବୋଲିକରି ସପନ ଦେଖୁଛ ତ? ଆଜ୍ଞା। ଆଉ ଏଇ ପ୍ରୋଜେକ୍ଟକେ ଆନିକରି ବିଜ୍ଞାନେ ଦେଖେଇଛ, ନାଇଁ କି? ଆଜ୍ଞା। ଏଇଟା ହଉଛେ ସେ ପ୍ରୋଜେକ୍ଟ। ଏଇଟା ହଉଛେ ସେ ପ୍ରୋଜେକ୍ଟ। ବହୁତ ବଢ଼ିଆ ଲାଗୁଛେ। ଆଉ ଗୋଟେ ନିଶ୍ଚିତ ରୂପେ ଗୋଟେ ଆମର୍ ଜନ ସମାଜକେ ଗୋଟେ ନୂଆ ବାର୍ତ୍ତା ଦଉଛ, ବଢ଼ିଆ ବାର୍ତ୍ତା ଦଉଛ। ଆଜ୍ଞା। ଆଉ ଭଲ୍ ଥିମ୍ ଗୋଟେ ଦେଖେଇଛ, ବଢ଼ିଆ ଲାଗୁଛେ। ତମେ କେନ୍ ସ୍କୁଲ ହେ? ଧୋବେଇ ସ୍କୁଲ, ସାର୍। ଧୋବେଇ? ଆଜ୍ଞା। କେନ୍ ପଞ୍ଚାୟତ? ଭଇଁସାଦାନୀ ପଞ୍ଚାୟତ। ଭଇଁସାଦାନୀ ପଞ୍ଚାୟତ। ଆଜ୍ଞା। ବ୍ଲକ? ବୋଡ଼େନ, ଆଜ୍ଞା। Very good, very good, very good.